ତ ହେ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ମା ବୁଢ଼ା ରଙ୍ଗଲ। ସୋ ଗାଇସ୍, ଆଜି ତ ଆମର୍ ପ୍ଲାନିଂଟା ଅଛେ କି ଭୀମ ଡୁଙ୍ଗରି ଯିବା। ତ ଭାଇ, ମୁଇଁ ପହେଲା କରି ଭୀମ ଡୁଙ୍ଗରି କେ ଯିମି, ମୁଇଁ ତ ଆଗରୁ ନି ଯାଇଥି। ତ ଯିବାର ପ୍ଲାନ୍ ଅଛେ, ବାକି ଯାଇ ପାରମୁ ବୋଲେ କିନି ଯିମି, ମୁଇଁ ଦେଖାମି ସବୁ କିଛି। ଆଉ ଯଦି ଯାଉଛେଁ ବୋଲେ, ଆଉ ନାଇଁ ଗଲେ କାଁ କର୍ମା? ତ ଗୁଟେ ପିକଅପ୍ଟେ ଲଗେଇଛନ୍ ପରେ, ତ ପିକଅପ୍ରେ ଯିମୁ ବୋଲି ପ୍ଲାନିଂ ଅଛେ। ଯଦି ଗନୁ ବୋଲେ କିନି ଯିମା, ହେଲା। ସବୁ ଦେଖମା। ଠିକ୍ କହିଦେ ଟିକେ, ଖାଲି ନା। ତ ଗାଇସ୍, ଇହାଦେ ବୋଲେ ଆମର୍ ଟିମ୍ ବୋଲେ ଯେତେ ଲୋକ୍ ନି ଆସିଥିଲେ ବୋଲେ ସବୁ ଲୋକ୍ ନି ଏବେ ଯିବାର୍ ଲାଗି ଆଇଛୁଁ। ଆର୍ ଇଟା ଅଛନ୍ ଫିଲହାଲ୍ ଅଟକିଛୁଁ ଦୁସରା ଥି। ତ ଏଇ ଛୁଆର୍ ଲାଗି ଆମେ ନାଇଁ ଯାଇଥେ ତାଲ୍, ହେଲା। ଆଉ ଦେଖ, ସବୁ ପୁରା ସଭେ ଅଛନ୍ ଇଟା ଦେଖ। ମାନେ ସଭେ ଅଛନ୍। ଆଉ ମୁଇଁ ବି ନାଇଁ ଯିବାର୍ ତାଲ୍। ଆରୁ ଏଇ ଛୁଆ ସ୍କୁଲକେ ଯାଇଥିଲା, ଆମର୍ ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର। ସେନକେ ଯାଇଥିଲା। ଆମର୍ ଟିମ୍ ଇଟା ସବୁ ଏତେ ଲୋକ୍ ଅଛୁଁ। ପୁରା ଖୁବ୍ ଲୋକ୍ ଇଟା ବୋଲ ତ। ଯାଉଛୁଁ କାଣା ଭୀମ ଡୁଙ୍ଗରି କେନ୍ ଯେ, ଭୀମ ଡୁଙ୍ଗରି ଫାର୍ଷ୍ଟ ଟାଇମ୍। ମୁଇଁ ତ କେଭେ ନାଇଁ ଯିବାର୍। ଚଲ, ଚଲ। ଚଲ, ଚଲ ବାବୁ, ଚଲ। ଏ, ନାଇଁ, ଉପରକେ ନିଚେ ଉତର ରେ ବେଟା, ଏ, ପୋଲିସ। ଏ, ଫାଣ୍ଡି, ପୋଲିସ ଅଛି, ଦେଖୁଛୁ କି ନାଇଁ? ତେତେଲ ନାଇଁ ବୁଝି ପାରେ, ନାଇଁ ବୁଝି ପାରେ, ତେତେଲ ନାଇଁ ପାରେ। ଏ ଭାଇ, ତେତେଲ। କାଁ ବୋଇଲ? କାଁ ବୋଇଲ ଆର୍ ପଲେଇ ଆଇଲ? ତମର୍ ମା ଡାକି ଆଇଲେ ଯେ କାଁ ବୋଇଲ ଆର୍ ପଲେଇ ଆଇଲ ବୋଲଛେଁ। କା'କେ କହେଲ ଆଜ୍ଞା କେ? ଗୁରୁମା ମାନେ କାଁ ବୋଇଲ? କେନ୍ ଯାଉଛେଁ ବୋଇଲ? ଓ, ମା ବୋଇଲେ ଯେ କେନ୍, ନି, ଯନି ବୋଲି ତମକୁ? ହେନ୍ତା କେଁ? କେନ୍ ଯାଉଛେଁ ବୋଇଲ? ତେତେଲ ଖାଇ ଯାଉଛେଁ ବୋଇଲ କେଁ? ହେଁ? ତ ଗାଇସ୍, ସବୁ କିନି ଏବେ ଉତରୁଛନ୍ ଗୁଟ ଗୁଟ କରି। ହଏ, ହଏ, ଉତର, ଉତର, ସବୁ ଉତର। ଧୀରେ ଧୀରେ ଉତର ସବୁ। ହଏ। ଦେଖ। ଇଏ ବା। ହଁ, ହଁ। ନଡ଼ିଆ ନଡ଼ି ଘିନି ଦବୁ। ଦେଖାମା। ତମେ ତ ଜଲ୍ଦି ଜଲ୍ଦି ଭାଗୁଛ, ଜଲ୍ଦି ଜଲ୍ଦି ଭାଗ, ଦେଖବା। ଉପରକେ ଯିମା, ଉପରକେ ଯିମା। ତ ଗାଇସ୍, ଗୁର୍ଦୁ ଗୁଟେ କିନି ପୁରା, ମାନେ କେତେ ସିଢ଼ି ଚଢ଼ି ମୁଇଁ ନାଇଁ ଜାନବାର୍। ଏନେ କେତେଟା ସିଢ଼ି ଥିବା ଟୋଟାଲ? କେତେଟା ଥିବା ରେ? ହଁ? ଆମେ ସେ ଇ ଖଲ୍ଲାରୀ ମନ୍ଦିର ଯାଇଥିଲୁ କିନି ରାୟପୁରର, ଯେ ହେନେ 887ଟା କେତେଟା ଥିଲା? ହଁ? ଇନେ କିଆନ ବୁଆ କେତେଟା ଅଛି ଯେ? ତ ଗାଇସ୍, ଇ ଜାଗାକେ ଆସିକରି କିନି ଆମେ କନଫ୍ୟୁଜ ଥିଲୁ। ଇଆଡ଼େ ଗୁଟେ ରୋଡ ଦେଖ, ଇଆଡ଼େ ବି ଗୁଟେ ରୋଡ ଅଛେ, ଇଆଡ଼େ ଗୁଟେ ବି ରୋଡ ଅଛେ, ଦୁଇଟା ରୋଡ ଅଛେ। ବଟ୍ ଆମେ କେନ୍ ରୋଡ ନା ଯିମୁ ଯିମୁ କନଫ୍ୟୁଜ, ବାକି ଇଆଡ଼ରୁ ଇ ରୋଡ ଯାଉଛେ ଏବେ। ଦେଖ କାଣା ଅଛେ ଉପରେ ମୁଇଁ ବି ନି ଜାନବାର୍ ଖୁଦ୍। ଖାଲି ଯାଉଛୁ, ଖାଲି ପହଲା ଟାଇମ୍ ବୁଲି ଆସିଛୁ, ତ ଦେଖବା ଲାଗି ଯାଉଛୁ କାଣା କାଣା ଉପରେ ଅଛେ, ପୁରା ହଇରାଣ ଲାଗଲାନ। ଗାଇସ୍, ଇନକେ ବି ଆସନୁ କିନି, ଇନା ବି କିନି ଦୁଇଟା ୱେ ଅଛେ, ହାଡ଼େ ଗୁଟେ ୱେ, ଇଆଡ଼େ ଗୁଟେ ୱେ। ବୋଲେ ଦେଖ, ଇଆଡ଼େ ଗୁଟେ ଆମେ ଯାଉଛୁ ଗୁଟେ ବାଟ, ହେଟା ଗୁଟେ ବାଟ, ଦୁଇଟା ବାଟ ଅଛେ ହେଲା। ତ ଇଆଡ଼େ ଦାଦା ଗଲେ ଦେଖ, ଭିଡିଓ ବନଉଛନ୍ ହେଲା। ଆର୍ ଆମେ ବି ତ ଚାଲିଛେ ରନିଂ ଟିକେ ଟିକେ। ବାବୁ, ହଇରାଣ ଲାଗୁଛେ କି ନି? ଭଲ୍ ଲାଗୁଛେ। ହାଁ? ଭଲସେ ଚାଲି ପାରୁଛ? ତ ସେ ବାବୁ ତ କିଛି ନି କହିଲେ ବାକି ବଲ ତ। ଚାଲ ଆମର ଆଗେ ଆଗେ ଦେଖ, ହଇରାଣ ତ ଲାଗୁଛେ। ଇନା ଫିର୍ ଦୁଇଟା ୱେ ଅଛେ ଦେଖ। ଇ ବାଟେ ଗୁଟେ, ଇଆଡ଼େ ଯାଉଛନ୍। କେନା କାଣା ଅଛେ, ମୁଇଁ କେନେ ଜାନଛେ, ମୁଇଁ ବି ନି ଜାନବାର୍। ଖାଲି ଯାଉଛେ ନ ଦେଖମି ବୋଲି କାଣା ଅଛେ, ମୁଇଁ ଫାର୍ଷ୍ଟ ଟାଇମ୍ ବୋଲେ କାଣା ଭୀମ ଖୋଜ, ଭୀମ ଡୁଙ୍ଗରି ଗାଡ଼ି। ଭୀମ ଡୁଙ୍ଗରି କହେସ ତ ଏଟା। कौन हैं ये लोग? कहां से आते हैं ये? ହଁ, ତ ଭୀମ ଡୁଙ୍ଗରି ପହଲା ଟାଇମ୍। ମୁଇଁ କିଛି ନି ଦେଖବାର୍ ଦିଟା। ଗୋବିନ୍ଦା ଗଲି ଯା। ଆରୁ ଇଆଡ଼େ ଲୋକମାନେ ଅଛନ୍ ତାହେଲେ ବାକି। କାଁ କାଁ ମନ୍ଦିର ଅଛେ, କାଣା ନି ଜାନବାର୍। ଏଟା କାଁ ଦେବତା ଗୁଡ଼ି ଏଟା? ଏଟା କାଣା ଏଟା? ଧନି ଧୁନ ନା କାଁ କାଣା? ଶିବ ମନ୍ଦିର ଅଛି ସିଆଡ଼େ, ହନୁମାନ। ନଡ଼ିଆଟେ ମାରବୁ, ନଡ଼ିଆ ନି ହେଲେ ବି ଚଲବା ରେ, ଭଗବାନ ଜାନିଛନ୍ ନ। ଧର, କ୍ୟାମେରା ଟିକେ ଧର। ତ ଗାଇସ୍, ମାନେ ଇହାଦେ କିନି ମନ୍ଦିରକେ ଯାଇଥିଲୁ, ଗୁଟେ କାଣା ନଡ଼ିଆ ଗୁଟେ ମାରିଦେଲୁ, ବାସ୍, ସେଇ ଭଲ ଦିନ ପଟେ। ଚାଲ, ଆଗକେ ଫିର୍ ଆର୍ ଗୁଟେ କାଣା ଅଛେ, ସେଟା ଯିମା। ଲୋକମାନେ, ବାବା ମାନେ ପୁରା ଭିତରେ ଅଛେ। ବାବା, ଡର ନାଇଁ ଲାଗବାର୍ କେଁ ବାବା? ଯେନ୍ ଗୁମ୍ଫା ନେ ଅଛ ଯେ। ହଇ। ଯାଉଛୁ, ଯାଉଛୁ। ତ ଇଆଡ଼କେ ଏବେ ଝିଆଡ଼କେ ଆଗକେ ଯାଉଛୁ। ଆଗକେ ବି କାଁ ମନ୍ଦିର ଅଛେ ନି ଜାନବାର୍, ମୁଇଁ ଦେଖାମି ଆଗକେ ଆଗକେ ଚାଲ। କାଣା କାଣା ଅଛେ ଯେ ବୁଆ। ବାବୁ ମାନେ କିନ୍ଦ୍ରି ଦଉଛତ ବୋ। ଆମେ ସିଆଡ଼େ ଛାଡ଼ ନା, ପଛେ ଯିମା। ଯିମା। ଗୁମ୍ଫା ଦେଖିଛୁ, ଗୁମ୍ଫା। ବୋଇଲେ କାଣା ଇଟା ବାଘ ଭାଲୁ ଅଛନ୍ କି ଉପରେ? ନାନୀ ମାନେ? ଅଛନ୍ ତ? ହଁ, ବୋଇଲେ ଆଗକେ ଯୋଉ ଗୁମ୍ଫା ନା କାଣା ଅଛେ ପରେ ବା। ଚାଲ, ଜାଣା ବି ଅଛେ ତ ଦେଖିଦେମା, ଯେନ୍ଟା ଥିଲେ ବି। ନା ଭାବବାର୍ ନି ନା, ଜାଣାଟା ବି ଥାଉ। ସେ ମନ୍ଦିରକେ ଉତରିବ। କେନ୍ ଗୁମ୍ଫା ଅଛି? ଇଆଡ଼େ ଚାଲ। ଏ, ଆଇଛୁ ନା ଭାଇ, ତୁଇ ଇ ଥର ଆଇଥିଲା ହେଁ? ସେ କାଁ ବେଲକେ ବୋଲବମ୍ ବେଲକେ କାଁ ଜାନି ରେ? ସାତ ଥର, ଇଟା ନଅ ଥର ହେଲା। ନଅ ଥର ହେଲା ଇତାରଟା। ବୋଇଲେ ଇ ଡ୍ରାଇଭର ଲୋକ୍ ନି ଡେଲି ହଉଛେ, ଆମେ ତ କେଭେ ନି ଆବାର୍ ଭାଇ। ନୂଆ ଲୋକ୍ ମାନେ ସବୁ ଅଡର ଲାଗୁଛେ ଜାଗା ମାନକେ ବୋଇଲେ। ଇ ଦେଖିଛେ। ନା। ଓ ଭାଇ, ଇଟା କେନ୍ତା କେନ୍ତା ଜାଗା ରେ। କେତେ ରେ? ଏଇଟା କେନ୍କେ ଯିମା ରେ? ଏଟା ରୋଡ ଅଛେ କାଁ? ଆରେ ବୁଆ, ଆମେ ଆଗ ଗୁମ୍ଫା ନେ। ମୁଇଁ ଆଗେ ଯିମି ନ, ତମେ ପଛଆଡ଼େ ଥିଲେ ବି ଦେଖା ପାଇବ ଯେ। ଦେଖ, ଏଇଟା କେନ୍ତା ଗୁମ୍ଫା ଆଡ଼କୁ ଛୁତିରି ବୁଆ। ଧୀରେ ଧୀରେ କରି ଚାଲ, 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 ଚାଲ। ଗୁମ୍ଫା। ଏ ପ୍ରଭୁ, ନାଗିନ ଗୁମ୍ଫା। ବାକି ଇନ ଛିଜା ପଥର ଅଛେ ନ ବୋ। ଡୁଙ୍ଗରି ବୋଲେ ଡୁଙ୍ଗରି ନା ବୁଆ। ଡୁଙ୍ଗରି ବୋଲେ ଡୁଙ୍ଗରି ନା। ଇଆଡ଼କେ ଧୁମ ହଉଥିବେ ନା କେ? ଦେଖ ବାକି। କିନ୍ଦ୍ରି କରି ଭାରି ଏଟା ପଲେଇ ଆନୁ ଇଆଡ଼େ, ବାକି ଛୁଆ ମାନେ ନି ଆବାର ବୋ। ଆମେ ବଡ଼ ବଡ଼ ଲୋକ୍ ଅଛୁ ଖାଲି। କଲିଆ ଭାଲୁ ଦୁଇ ପଟ ଆଡ଼େ ଅଛନ୍ ରେ। ପୁରା କଲା କଲା ସାର୍ଟ ପ୍ୟାଣ୍ଟ ଲଗେଇ ଦେଇଛେ ଖାଲି, ପୁରା ଭାଲୁ ବାଘ ଦିଶୁଛନ୍ ଦୁଇ ପଟ। ସଣ ସଣ ବାଘୁର ବି ହେଇଛେ, ଦେଖ, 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 କଷ୍ଟ ଦେଖ, କେତେ କଷ୍ଟ ଖାଲି। କେତେ କଷ୍ଟ। ଇଟା କାଁ କାଁ ବାଟୁ ତ କିନ୍ଦ୍ରୁଛୁ, ମୁଇଁ ସୋର୍ ନାଇଁ ପାଇବାର୍ ରୋଡ ରାସ୍ତା, ଖାଲି ଯାଉଛେ ନା, ଇ ବାଟୁ ଗଲେ ସେ ବାଟୁ ଯାଉଛେ। ଏମାନେ ଖାଲି ଟିକେ ଟିକେ ସୋର୍ ପାଇଛେ ବୋଲେ ପଛେ। ଜାଗାର ଏଣ୍ଡିଂ କେନ ଅଛି, ଯା ମୁଇଁ ଶୁନି। ମୁଇଁ ଜାଗାର ଏଣ୍ଡିଂ କେନେ କରମି ଯେ ମୁଇଁ ବି ନି ଜାନବାର୍। ବୁଲୁଛୁ ନ ଯେନ୍ ଆଡ଼େ ପାଇଲେ ସିଆଡ଼େ। କେନ ଏଇଟା? ଇଆଡ଼ୁ ଫିର୍ ଏନେ କେନେ ଥିନା କାଏଁ ସେ ରେ ଟିକେ କରା ଫିର୍। ଇଥିର୍ ବୋଇଲେ ଇଥିର୍ ଭିତରେ କିନି ପୁରା ଖୁବ୍ ଲୋକ୍ ଅଛନ୍। ବୋଇଲେ ଆମେ ବି ଅଛୁ ତ, ବୋଇଲେ ଇଆଡ଼େ ବି ଲୋକମାନେ ଅଛନ୍। ସବେ ଆଇଛନ୍ ନା, ବାକି ଇନୁ ତଲକେ ଦେଖେଇ ଦଉଛେଁ ହେଲା କେନ୍ତା ଜାଗା ଅଛି। ଇଆଡ଼େ ବି ଲୋକମାନେ ଅଛନ୍, ଦେଖ, ଇଆଡ଼େ, ହେଁ, ହେଟା। ଲୋକମାନେ ଅଛନ୍ କି ନି? ତାପରେ ଇଆଡ଼େ ବି ଦେଖ, ଦେଖ ଏଇଟା। ଏଇଟା ବି ଲୋକ୍। ବୋଇଲେ ହେ ବାଟୁ ତଲ ଆଡ଼ୁ ବୁକୁଛେ ବୋଇଲେ ଆମେ ଗୁର୍ଦୁ ଉପରେ ଅଛୁ ଏଇଟା ତାର ମାନେ। ଇଆଡ଼ୁ ତଲକେ ହଁ, ହଁ। ଇଆଡ଼େ ହେତେ ଲୋକମାନେ ଅଛନ୍ ହେଲା, ହେଲା। ବହୁତ। ବୋଇଲେ ସବେ ଇନେ, ହଁ, ତମେ ହେନେ ହେଇ ଦିଅ, ଫଟୋ ଦେଖି ଦେମି। ବସ, ସନିଆର ଭିଡିଓ ବନାଅ ଇନ। ଯୋ, ଘଣ୍ଟି ଟିକେ ଦେମା। ଚପଲ ଆନିଛନ୍, କେନ୍ ରଖମା? କିଛି ନାଇଁ ଭାଇ, ଚାଲ। କାଁ ମନ୍ଦିରଟା? ଭୀମ ବଡ଼ ଉପରେ। ଏଇଟା ତ ସେ ମେନ୍ଟା ଏଇଟା ବୋଲେ। କେନ୍ ରଖମି ଚପଲ? ଆଗକେ ଯୋ ଚାଲ। ତ ଇଟା ମନ୍ଦିର କେ ଆମେ ଚପଲ ଇନେ କେନେ ରଖସି? ଜୟ ଭୀମବୁଡ଼ା, ଭୀମ ପାହାଡ଼ ବାବା ମଠ ପଡ଼ିରା ହେଲା। ବା ହଳଧର କୁଅଁର, ଆମର କୁଅଁର ଲୋକ୍ ଗୁଟେ ଅଛନ୍ ଏଥି। ଚାଲ। ତ ସ୍ତ୍ରୀ ଭିତରେ ପୂଜା। ଘଣ୍ଟି, ଘଣ୍ଟି ବଜା, ଘଣ୍ଟି। ଘଣ୍ଟି ଟିକେ ବଜାମା। ଘଣ୍ଟି। ହଁ, ହଁ, କରନି, କରନି। ତ ଗାଇସ୍ ଦେଖ, ଇନେ କେତେ ଭିଡ଼ ଅଛନ୍, ପୁରା ଖୁବ୍ ଭିଡ଼। ଆର୍ ଇଆଦେ ମଝିଆ ବାବୁ ମାନେ ଅଛନ୍, ତମର ପାର୍ଟି କେଁ ଗଲେ? ଏଇ ଚିଲର ମାନେ, ଯ ଜୁହାର କରବ ଟିକେ, ମାରବ ଯ ମୁଡ଼ିଆ ଟିକେ। ଆର୍ କାଣା ଦେଖୁଛ? ତ ଆମରଟା ଇନେ ଭୀମ ମଠ ପୂଜା ହେଇଛେ। ଯିବାର ଅଛି। କାଁ ରେ? ଲୋକେସନ ଟ୍ରାକ୍ ବାଲେ। ଏ, ହେଆଡ଼େ ଯିମା କେଁ? ହେନ ତ ଏଇ ସାଙ୍ଗେ ଯେ। ଏନ୍ତା କରି ସିଆଡ଼େ ଯିମା କେଁ? ଯାଉଛୁ, କେନ୍ କେନ୍ କେ ଯାଉଛୁ? ମୁଇଁ ବି ଖୁଦ୍ ନାଇଁ ଜାନବାର୍ ବାକି। ବାକି ଯାଉଛୁ ନ, ଯେହିଁ ବୋଲେ ଚାଲ ବୋଲଛୁ ନ। ଯେହିଁ ବୋଲେ ଯାଉଛୁ, ବାକି କିଛି ତ ନି ଦେଖବାର୍ ବୋ, ଇନର୍ କିଛି ଜାଗା ବୋଲେ ଟିକେ ଦେଖଉଛୁ ପହଲା କରି। ଆର୍ ତମେ ମାନେ ବି ଦେଖ। ଖୁଫିଆ କାଁ ଦରବାଜା, ଖୁଫିଆ ଦରବାଜା। ଗୁମ୍ଫା ଅଛି ବୋଧେ କେନ୍ ହୋ? ପାର୍କ ପାଖରେ ଅଛେ, ଛୁଆମାନେ ଦୁଲୁଛନ୍ ହେଲା, ଖତରା ଦୁଲୁଛନ୍ ରେ ବା। ଦୁଲୁଛନ୍ ରେ ସବୁ। ପଚରାମା ତାହେଲେ ବୋ, ସେ ଏଣ୍ଟ୍ରି ଗେଟ୍‌କେ ଯାଉଁ। ହେ, ଏଣ୍ଟ୍ରି ଗେଟ୍‌କେ ଯାଉଁ, ପଚରାମା, କାଣା ପଇସା ଲାଗବା ବୋଲେ ଆମେ ନାଇଁ ବୋଲମା, ହେନ୍ତା ଦେଖି ବୋଲମା। ବିନ୍ ପଇସା ଆମେ ଏଇଟା କାଣା ଯେ, ଆମର ସବୁ ଗୁଣ୍ଡା। ଡାକୁ ମାନେ ସବୁ ଇଆଡ଼େ ଆମେ ଆଇଲା କରି, କିନ୍ତୁ ପଚାର ତ ଦୁଇଟା ଡାକୁ ଅଛନ୍। ଇଟା ପ୍ଲେ ପାର୍କ ନେ ଛୁଆମାନେ ଖେଲୁଛନ୍ ଦେଖ, ବହୁତ ସାରା। ତ ବୋଟ୍ ଏଛେନ୍ ଦେଖାମି ମୁଇଁ, ଆସ, ଚାଲ, ସବକେ ଦେଖାମି, ଗୁଟ୍ ଗୁଟ୍ କରି। ବୋଟ୍ ଆଡ଼େ ଯାଉଛୁଁ, ଲୋକମାନେ ବସୁଛନ୍ ପରେ କାଏଁ ବସୁଛନ୍, ଆମେ ବସମୁ, ପଇସା କମ୍ ହେବା ବୋଲି, ଯୋ ହେଲେ ନି ବସୁ, ପଇସା ନି ରହେ। କାଁ ବୋଲଛ? ଚାର୍ ଲୋକକେ 100 ଟଙ୍କା। ତ ଗାଇସ୍, ଚାର୍ ଲୋକକେ, ଚାର୍ ଲୋକ୍ ତ ଖାଲି? ଚାର୍ ଲୋକ୍ 100 ଟଙ୍କା ବୋଲେ 25 ଟଙ୍କା ଲେଖାନ୍ ଗୁଟେ ଜଣକେ ପଡ଼ଲା ବୋଲେ ଚାର୍ ଲୋକକେ 100 ଟଙ୍କା। ଚାલો ଦେଖେଇ ଦଉଛେଁ, ଯେନ୍ ଯେନ୍ ମାନେ ବସିଛନ୍, ବୋଟ୍ ବାଲି। ବସିଛନ୍ ପୁରା। ଆରେ ଏଟା ଫିର୍ ମଲକେ ନି ଜାନଲେ ହେଲେ ନି ଯାଇ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ। ଛଅଟା ଷ୍ଟପେଜ୍ ଅଛେ, ବୋଲେ ସାତଟା ବୋଟ୍ ଅଛେ ଇନେ। ସାତଟା ବୋଟ୍ ନେ ବୁଲୁଛନ୍ ପୁରା। ହିଆଡ଼େ ମାନକେ ଲୋକ୍ ମାନେ ଅଛନ୍ ଗା, ଦେଖେଇ ଦଉଛେଁ। କାହିଁ ବସି ଯିବୁ ରେ? ଚାଲ୍ ହିଆଡ଼େ ଯାଉଁ, କିନି ଯାଉଁ। ବେଲ୍ ବୁଡ଼ି ଯିବା। ବସିଲୁ ବୋଲେ ଏନେ ବେଲ୍ ବୁଡ଼ବା। ନାଇଁ, ନାଇଁ, 10-15 ମିନିଟ୍ ଅଧରେ, ଅଧରେ। ପଇସା। लेकिन ये साला कर क्या रहा है यहाँ पे? ତ ଗାଇସ୍, ଇଟା ସେ କାଣା ବୋଲସନ୍, ପାଏନ୍ ଭିତର୍ କେ ଯାଇଛେ ଇଟା। ବୋଟ୍ ନେ ବସୁଥିଲୁ, ଇ ବୋଟ୍ ଥି ହେଲା। ଇନେ ଫଟୋ ଗୋଟେ ଗୋଟେ ହେତୁ ଇଥି, ଆର୍ ହିଆଡ଼େ ପେସେଣ୍ଟ ମାନେ ଲଦି ହେଇଛନ୍, ଇଟା ବି ସେ ବାବୁ ମାନେ ବସୁଛନ୍, ଇଆଡ଼େ ବି ବସୁଛନ୍। ଆମେ ପଇସା ନାଇଁ ନ ବାବୁ, ନି ବସୁ, କଲେ କଲେ ପଲଉଛୁନ। ହେଲା। ମିଲମା, ଚାଲ, ଆଗକେ ଆଗକେ ମିଲମା। ଜୟ ଶ୍ରୀ ରାମ। ଆରେ, ପାର୍କକେ ଯିମା ଏଛେନ୍, ପାର୍କକେ, ହେଲା। ତମେ କେତେ ଲୋକ୍? ଚାର୍ ଲୋକ୍। ପଇସା ଲାଗବା କେଁ? ପଇସା ଲାଗବା ରେ? ହାଁ? ପଚର, ପଚର। ତ ଗାଇସ୍, ପଚରାସୁ, ପଇସା କେତେ ଲାଗବା ନି ଜାନ। ପଚରା ମୁଇଁ କେ, କେତେ? ପଚର, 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 ମୁଇଁ ଭିଡ଼ିଓ କରିଦଉଛେ। କେତେ ଟଙ୍କା? 10 ଟଙ୍କା ଟିକେଟ୍। ଯିବା କେଁ, ଆସ। ଗାଇସ୍, ଜଣକେ 10 ଟଙ୍କା ଲେଖାନ୍ ବୋଲେ ଭିତରକେ ଯିମା ରେ, ଦୁଲି ଦୁଲା। ନାଇଁ ଯିମା, ନାଇଁ ଯିମା। ପଇସା ନାଇଁ, 10 ଟଙ୍କା ନାଇଁ। ପଇସା ଖର୍ଚ୍ଚ କରବାର ନି। ଘାସ ଫଟୋ ହେବ କେଁ? ଆର୍ ଚଲ, ଏଣ୍ଟ୍ରି। ତ ଇନେ କାଁ କେଫେ ଅଛେ, ଦେଖେଇ ଦଉଛେ। ଏଠାରେ ମିଲ୍ସ, ଟିଫିନ୍, କୋଲ୍ଡ ଡ୍ରିଙ୍କସ୍ ମିଲେ, ବୋଲେ ପଇସା ଦିଆଟା କେନ୍ତା ଏଟା? ଏଟା ସବୁ ମିଲବା। କୋଲ୍ଡ ଡ୍ରିଙ୍କସ୍ ମାନେ ମିଲସି ପୁରା ଭିତରେ, ଖାଇବାର ପିଇବାର କେ। ତ ଚାଲ ଭିତରେ ଦେଖାମି କାଣା କାଣା ହଉଛେ। ବୋଲେ ପଇସା ଦିଆଟା ନିଶ୍ଚିତ ରେ। କେନ୍ତାଟା? ଶରତ? ଓ, ଏଟା ରେଷ୍ଟୁରାଣ୍ଟ ଟାଇପର ଏଟା। ଦେଖ, ଭୋକ୍ କଲେ ଖାଇଆମା। ଭୁଜି ତ ଠିକ୍ କଲ। ତ ସାଧା ମିଲ୍ 60 ଟଙ୍କା ପଡ଼େ ଗାଇସ୍। ଖାଇବା ଭୋକ୍ କଲା ବେଲେ। ଏବେ ତ ପଚରେଇଥିଲୁ, ମାନେ ପଚରେଇଥିଲେ, ଏ ଲୋକ୍ ସବୁ ଭୁକା ସୁସାଟା, ସବେ ଜହ। ତ ଗାଇସ୍, ଏଛେନ୍ ଆଇସ୍ନୁ ଫ୍ରି ଭାତ ଖାଇ। ତ ଇମାନେ ଆଗଲି ଆଗଲି ଧାଉଁଛନ୍, ଆଗଲି ମାନେ ଦେଖ, ଧାଉଁଛନ୍ ଆଗଲି ଆଗଲି ସବେ। ତ ଏତେ ତଲେ ଲମ୍ବିଛେ ତ ଲାଇନ୍ କେଁ? ଏ ବାପରେ, ଇମାନେ ଗୁଟେ ଲାଇନ୍ ଲମ୍ବିଛନ୍ ଆଗାଡ଼େ ଦେଖାଉଛେଁ ହେଲା। ସବୁ ତ ଲେଡ଼ିଜ୍ ମାନେ ଖାଉଛନ୍ ହୋ, ଇଆଡ଼କେ ସବୁ ପୁରା ଲେଡ଼ିଜ୍ ମାନେ ଏକା ଖାଉଛନ୍ ଇ ବାଟେ। ଆମେ ଖାଲି ଇରେ ଚାରିଟା ଷଣ୍ଢ ମାନେ ପିଲାମାନେ ଯାଉଛନ୍ ହୋ। ତ ଗାଇସ୍, ସିଆଡ଼େ ଆମର ଲାଇନ୍ ଅଛେ। ଆମର ଲୋକ୍ ବାକ୍ କିନି ବହୁତ କମ୍ ଅଛନ୍। ହେଲେ ଲେଡ଼ିଜ୍ ମାନେ କିନି ଖୁବ୍, ଏ ମୁଇଁ ନି ଖାଏ ରେ। ଏତେ ବେଲୁ କି ଖାଇଦେବୁ। ତ ସିଆଡ଼କେ ଦେଖ କେନ୍ତା ଗୁର୍ଦୁ ହେ ଲୋକ୍ ଲାଇନ୍ ଲଗେଇଛନ୍ ହେ ବାଟେ। ଇ ବାଟେ ବି ମାନେ ଖାଇବାର୍ ଲାଗି ଲାଇନ୍ ଲଗେଇଛନ୍। ହଁ, ଖାଇଦେବ ରେ। ଅନ୍ନ ପ୍ରସାଦ ଟିକେ ଖାଇଦେମା, ଚାଲ। ଜୟ ଶ୍ରୀ ରାମ। ଆଚ୍ଛା, ଖାଇଦେମା, ଚାଲ। ତ ଆମେ ଏଇଟା, ହଁ, ଖଲି ଧରି କରି ରେ। ଖଲି ଦିଅ। ଆମେ ବି ଅନ୍ନ ପ୍ରସାଦ ଟିକେ ଖାଇମା ଗାଇସ୍। ତାପରେ ମିଲମା ଆଗକେ ଆଗକେ କାଣା ଖାମା ଯେ। ଖଲି ଗୋଟେ ଦେଖ, ମିଲିଛେ। ସବେ ଧରିଛନ୍ ଖଲି ଗୋଟେ ଗୋଟେ। ତାପରେ ଅନ୍ନ ପ୍ରସାଦ ହେନେ ଦଉଛନ୍, ଦେଖାମି ଆଗକେ। ତ ଗାଇସ୍, ଇଟା ତ ଅନ୍ନ ପ୍ରସାଦ ସେବନ କରାବାର୍ ଲାଗି ଆଜ୍ଞା ମାନେ ଦଉଛନ୍। ଗିରି ଗୋବର୍ଦ୍ଧନ ପୂଜା ସଦସ୍ୟ ଆଜ୍ଞା ମାନେ ଅଛନ୍। ଭୀମ ପାହାଡ଼, ଭୀମ ଡୁଙ୍ଗରି ଥ୍ରୋରୁ ସାହୁ ବାବୁ, ବର୍ତ୍ତନ ମାରବେ ଷ୍ଟ୍ରୋକ୍। ମାର, ମାର। ତ ଗାଇସ୍, ଇଟା ଆମର୍ ବଗରୁ ଭାଇକେ ଦଉଛନ୍ ଅନ୍ନ ପ୍ରସାଦ। ଡେବ୍ରି ହାତେ ଧରିଛନ୍, ଚଲବା ତ? ଚଲବା। ବେସ୍, ହେଇଗଲା ଆଜ୍ଞା। ଭାତ, ଅନ୍ନ ପ୍ରସାଦ ଭାତ, ଏଇଟା ଟିକେ ଡାଲମା ଟିକେ ଖାମା। ହଁ, ରେଡ଼ି, ରେଡ଼ି, ରେଡ଼ି। ଏକ ନମ୍ବର। ଚଲୋ। ଏ ଭାଇମାନେ ସବେ ପୁରା ଅନ୍ନ ପ୍ରସାଦ ପୁରା ଧ୍ୟାନ ସହ ଦେଖ। ଠିକ୍ ଅଛେ, ଏକ ନମ୍ବର ଭାଇମାନେ। ଖୁସି ଲାଗଲା। ବସୁଛନ୍ ପୁରା ଘିଚି କରି ଦେ ଯା କି ରେ ବସେ ମାରି ଦେ କୁଟି କରି। ଏ କୁଟୁଛନ୍ ନା, କୁଟ ନା। ତ ଇହାଦେ ଦେଖ ଗାଇସ୍, ବୋଲେ ତୁମକୁ ବି ଟିକେ ଦେଖେ, ଆମେ ପାରେ ଏଇଟା ଯାଇଥିଲୁ ହେଲା। ମୁଇଁ ତ ଇହାଦେ କହୁଛେ ଖାସ୍ ଟିକେ ବଲ ତ। ଆରେ ମୋର୍ ଭାଇ ଗୁଟେ ଭିଡ଼ିଓ ବନେଇଦେଲା, ଧନ୍ୟବାଦ ଭାଇ, ହେଇଗଲା। ତ ଭଲ୍ ଲାଗ୍ସି ନା? ତ ଚାଲ ଟେଷ୍ଟ ଖାଇକି ଟିକେ ବତଉଛେ ହେଲା। ରେଡ଼ି ଭାଇ, ରେଡ଼ି। ଯ ହେନ୍ତା ଯ। ନା, କୁଟ, କୁଟ। ଇଟା ଛୁଆମାନେ ତିନିଟା, ଛୁଆର ମା ମାନେ ଦୁଇଟା। ଇନେ ସେ କାଣା ଚାଉମିନ, ଚାଟ୍, ସିଙ୍ଗଡ଼ା, ଆର୍ କାଣା କାଣା ମୁଇଁ ଜାନେ। 50 ଟଙ୍କା ଏଟା କାଁ ହତା? ତ ଗାଇସ୍, ହେ ବାଟେ କିନି ମନ୍ଦିର୍ କେ ବୋଲେ ଯେନ୍ ନାମ ଯଜ୍ଞ ହଉଛେ କିନି ସିଆଡ଼କେ ଆଦେ ଦେ ମଜା ମାରଲ ନା କିନି। ସିଆଡ଼େ ଯିବ, ହେ ଆଡ଼େ। ହଁ, ମାରି ଦେଇକରି ପଲେଇ ଆନୁ, ଅନ୍ଦାରେ ଗନୁ ଆର୍ ହିଆଡ଼େ କିନିରି ଆନୁ। ହଏ, ହେ ଆଡ଼େ ଯେ ରୋଡ଼। ହେନା ହଉଛେ ନା, ସେ ନାଇଁ ଥିଲା କେଁ? ହେନା ହଉଛେ, କେଫେରେ ମାରିଦବ। ହଁ, ମାରି ଦେଇକରି ପଲେଇ ଆନୁ। ତ ହିଆଡ଼କେ ନାମ ଯଜ୍ଞ ଚାଲିଛେ ଗାଇସ୍, ଆରୁ ମୁଇଁ ଚାଲ ଦେଖାମି ଆଗକେ ବାକି ହିଆଡ଼କେ କାଣା କାଣା ହଉଛେ। ତ ନାମ ଯଜ୍ଞ ହିଆଡ଼େ ଚାଲିଛେ, ତ ହେନେ ଦେଖାମି ତମକୁ ହେଲା। ଏବେ ତ ଫିଲହାଲ ଯାଉଛୁ, ଆଉ ବାଟେ ବାଟେ ମେକା ମାନେ ରଖିଛନ୍ ଗାଇସ୍, ଏଟା ଭଲ୍ ଭଲ୍ ସାମାନ ମାନେ ରଖିଛନ୍ ହେଲା, ଭଲ୍ ଭଲ୍ଟା। ତାପରେ ଆଗେ ହଉଛେ ନାମ ଯଜ୍ଞ, ନାମ ଯଜ୍ଞ ବି ତମକେ ଟିକେ ଦେଖାମି। ବାକି ଲୋକ୍ ବହୁତଟେ ଅଛନ୍। ଇଟା ଖାଲି 100 ଟଙ୍କାରେ ଇନଟା ଛୁଆମାନଟା କାଏଁ ସେ। ଇଟା ଲେଖା 300 ଟଙ୍କା ଲେଖା ହେଇଛେ। 300 ଟଙ୍କା। ତେରଟା କରିଦେଉଛି। ବହୁକେ ଗୋଟେ ନେଇ ଦେ, ବହୁକେ। ବହୁକେ ସାରେ ନେଇ ଦେ, ମଙ୍ଗଳସୂତ୍ର। कौन हैं ये लोग? ଯେ ଇଟା କେତେ ଟଙ୍କା ପଡ଼ସି ଏନ୍ତାରା ମାନେ? कहाँ से आते हैं? ଇଟା 100 କି କେତେ ଯେ? କେତେ ଟଙ୍କା ଯିବା? 100 ଟଙ୍କା ନେବ। ବାଃ, କାଏ ଭୁସବୁ ରେ? କେତେ ଟଙ୍କା ବୋଲୁଛନ୍ ଯେ? ସାଢ଼େ ଏଇଟା ପରେ। ଆସନ୍ ମହିଳା, ଖକ୍ସି ଖନା ବାଲେ। ଖକ୍ସି ଖନା ହେ ପାଖର୍ ନ। ବୋଲେ ହେମାନେ ଆର୍ ଦିନେ ପଡ଼ବେ ଖୁସମଲିଆ। ତ ଗାଇସ୍, ଆଜିର୍ ବ୍ଲଗ୍ ଯେନ୍ଟା ଥିଲା କିନି ବେଶୀ ଲମ୍ବା ହେଇଯାଇଥିଲା, ତ ଇନୁ କରି ବ୍ଲଗ୍ଟା ଆମେ ମାନେ ଅଟକାଇ ଦଉଛୁଁ। ଆଉ ଯେନ୍ଟା ଯଦି ଦେଖବାକେ ଚାହୁଁଛ ମାନେ ଫୁଲ୍ ବ୍ଲଗ୍ ବେଲେ ଆଉ ଗୁଟେ ପାର୍ଟରେ ଆନାଯିବା, ଆଉ ସେ ପାର୍ଟକେ ଦେଖବେ ଗାଇସ୍। ତ କାଏଁଥିର୍ ଲାଗି ବୋଲେ ବହୁତ ପୁରା 50 ମିନିଟ୍ କେତେ ହେଇଯାଇଥିଲା ଗାଇସ୍, ହେଥିର୍ ଲାଗି ବୋଲେ ଆଉ ଏଇଟା ନେକ୍ସଟ ପାର୍ଟରେ ତୁମେମାନେ ଦେଖବାକେ ପାଇବ। ଆଉ ଯଦି ଆମର୍ ଭିଡ଼ିଓ ଯଦି ଭଲ୍ ଲାଗିଛେ ଗାଇସ୍, ତ ତୁମର୍ ଭାଇକେ ଟିକେ ସପୋର୍ଟ କରବ, ସପୋର୍ଟ ଟିକେ, ଆଉ ଲାଇକ୍, ସେୟାର, କମେଣ୍ଟ ଜାଣା ଜାଣା କରସତ୍ କି ନି, ସବୁ ଟିକେ ଟିକେ କରିଦେବ। ତ thank you, ମିଲମା ଫିର୍ ଗୁଟେ ନୂଆ ବ୍ଲଗ୍ସ ନେ ନେକ୍ସଟ ଦିନେ। ତ ଟାଟା, ବାଏ ବାଏ ଗାଇସ୍।